ଜଡ଼ିବୁଟି ଏ ଗୁରୁ? ଇଟା ତ ମୁଇଁ ଆଜକା ଦେଖୁଛେଁ। ଇ ଜଡ଼ିବୁଟି କେଁ? ହଏ। ଇ ଜଡ଼ିବୁଟି ହଉଛେ, ନିହାତି ଗୁଟେ ଲାଗ୍ବା ନା ହେଲା, ମୁଇଁ ବନେଇଛେଁ। ତୁଇ କରବା ନା, ତୁଇ ଖାଲି ଦୁକାନରେ ରହେବାର୍ ଅଛେ। ହଁ ଗୁରୁ। ହଁ, ତତେ ଶିଖାମି ନା ମୁଇଁ ଆଗକେ ଆଗକେ। ଠିକ୍ ଅଛେ ଗୁରୁ। ଇଟା କେତେ ଦେମି, କାହା କେତେ ଦେମି ଦିକା? ଏଟା ଦେମା ଯେ। ML ଅଛି, ଇଟା ଲେଖା ହେଇଛେ ଯେ ML, କେତେ ML ଦେମି? ପଇସା ଯେତେ ଦେବା, ହେତେ ସୁନା ଦେବୁ ନା। ଠିକ୍ ଅଛେ ଗୁରୁ, ହେନ୍ତା ହେଲେ। ଇଟା, ଇଆଡ଼େ ଇଟା 50। ହଁ। ଏତ୍କି ଦେଲେ 60। ହଁ। ଏତ୍କି ଦେଲେ 80। ଆରୁ ଫୁଲ୍ ଦେବୁ ବୋଲେ 10 ଟଙ୍କା ଦେବୁ। ଠିକ୍ ଅଛେ ଗୁରୁ। ଠିକ୍ ଅଛେ କାଣା, ଠିକ୍ ଅଛେ। 10 ଟଙ୍କା ବୋଲେ କାଏଁ ଫୁଲ୍ ଦେବୁ ଆରୁ ମଝିଟାକେ 50 ଦେବୁ କାଏଁ? 500, 500 ଫୁଲ୍। ହଁ ଗୁରୁ, ପାସରି ଯାଇଥିଲି ଗୁରୁ, କିନି ବାଇ ମିଷ୍ଟେକ୍। ହଁ, 10 ଟଙ୍କା। ଜାନଲୁ ତ? ହଁ ଗୁରୁ, ଠିକ୍ ଅଛେ। ଠିକ୍ ଅଛେ। ଗୁରୁ। ହଁ। ବସମି? ବସ, ବସ। ବୁଏ, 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 ଆମର୍ ଜଡ଼ିବୁଟି ଦେଖ। ଗୁରୁ। ହଁ। ମୋର୍ ବହୁତ ବଡ଼ ପ୍ରୋବ୍ଲେମଟେ ହେଇଛେ। ଆଜକାଲ୍ ଛୋଟ ଛୁଆମାନେ ବି ମତେ ଡରେଇ ଦଉଛନ୍, ପିଟି ଦଉଛନ୍ ଆର୍ ପଲେଇ ଯାଉଛନ୍। କିଛି ଏନ୍ତା ଜଡ଼ିବୁଟି ଅଛେ କେଁ ତମର୍ ନ, ଯେନ୍ଟା କି ମୁଇଁ ଟିକେ ଖାଲି ପିଇଦେଲେ ଇ ଗଛ୍ ଏନ୍ତା ମାରି ଦଉଥିଲେ ଉଡ଼ିଯିବା? କିଏ ଗଲା ବୋଲ ତ? ଇଟା ପିଟି ଦଉଥିଲେ, ଫୁକି ଦଉଥିଲେ ଉଡ଼ି ଯାଉଥିବା। ଏଇ, କାହିଁ କହୁଛୁ? ତତେ। ଏନ୍ତା ଜଡ଼ିବୁଟି ଅଛେ କେଁ? ଗୁରୁକେ ପଚରା। ଅଛେ? ସିଓର ଅଛେ। ମତେ ବହୁତ ତାକତବର ହେବାର ଅଛେ। ଯେ ବି ମାରଲା ବା 100 ଥର ଭାବବା। ହଁ, ଅଛେ ମୋର୍ ପାଖେ। ରହ ଟିକେ। ହଁ, ଦେଖ। ଇଟା, ନାଇଁ, ନାଇଁ, ଇଟା ନାଇଁ, ଇଟା ତ ଖାଲି ପଥର ପୁଥରା ଫଟାବାର୍ ଲାଗି କାମ୍ ଦେବା। ଇଟା ଅଛେ। ଇଟା ପିଇଦେଲେ ପୁରା ଶକ୍ତିଶାଲୀ, ପୁରା ତାକତବର ଆସିଯିବା। ଏଇଟା ଏକା ମତେ ଦରକାର। ନିଅ, ଗଛ୍ ଗୁଛା ସବୁ ଜାଣା ବୋଲୁଥିଲ, ତାଣା ସବୁ ହେଇଯିବା ତମର। କେତେ ଟଙ୍କା ଗୁରୁ? ବିଗଟା ତ ଆମେ 500 ବିକସୁଁ ଯେ, ହେଲେ ତମେ ଯେନ୍ତା କଥା ମାନେ କହୁଛ ଯେ 40 ଟଙ୍କାରେ ହେଇଯିବା, ତମେ 40 ଟଙ୍କା ଦେଇଦିଅ। 40। ଧର। ଚାଲଲି ଗୁରୁ। ହଁ, ହଁ, ଠିକ୍ ଅଛି, ଠିକ୍ ଅଛି। ଏଜ୍, ମୋର୍ ସାଙ୍ଗେ ମାର୍ ଲାଗିକରି ଦେଖା। ସବୁଦିନ ତତେ ମାର୍ ଖାଇବାର୍ କେ ଏତ୍କି ବଢ଼ିଆ ଲାଗ୍ସି କେଁ? ବେଶୀ ବକର ବକର ନି ହ। ମୋର୍ ଟାଇମ୍ ନି ନ। ଏଜ୍ ତୁଇ ମନୁ ଜିତିକରି ଦେଖା। ଚ୍ୟାଲେଞ୍ଜ। ଏ ମାରମି ରନ୍ଧା, ମାରମି ରନ୍ଧା, ମାରମି ରନ୍ଧା। ମୋର୍ ମୋବାଇଲ କେ ଦେମି ଗହରା, ମାରମି ରନ୍ଧା ରେ। ଏ ବୁଆ ନିଶା। ଏ ବୁଆ, ବୁଆ, ଏ। ଓ ଗୁରୁ। ହଁ। ମୋର୍ ସେ ନିଶା ବାଲା ଜଡ଼ିବୁଟି ବନେଇଛ କି ନି? ବନେଇଛେଁ, ବନେଇଛେଁ। ଅଛେ ତମର ନିଶା ବାଲା ଜଡ଼ିବୁଟି, ଧର। ଦିଅ। କୁଆ, କୁଆ। କେନ୍ତା ଦିଶୁଛେ ଦେଖ ତ, ମା କସମ। ମାରି ଯଦି ଢୁକେ, ଆର୍ ଚାଲି ଯାତେ ରେ ବାବୁ ବାଟେ ବାଟେ, ବୁଝଲେ କି ନି? ହାଁ? ଇବା, ଇଟା ମିଠା ମିଠା ଲାଗୁଛେ କେନ୍ତା ହୋ? କେନ୍ତା ଦେଲା ମିଠା ମିଠା ଲାଗୁଛେ ଇଟା? ଏ ଗୁରୁ, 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 ହଁ। ମା, ପାୱାର କେନୁ ଆସଲା? ମୁଇଁ ତ ଭାବୁଛେଁ, ପାୱାର କେନ୍ତା ଆଲା ବୋଲଛେଁ, କି ପାୱାର କେନ୍ତା ଆଲା, ଦେଖୁ ତ ରେ। ଏ ବୁଆ। ଏ ବୁଆ। ମିଠାଟା ଦେଇ ଦେଇଛ ଆରୁ। ଦେଲା। ଏଇଟା ବଦଲି ଯାଇଛେ ଯେ। ଇବା ବେଡ଼ା ମାନେ ଦେନୁ ସେଟାକେ। ହେଟା ବେଡ଼ା ନି ବନେଇ, ମୁଇଁ ଇଟା ଘିଚିଲା ବେଲେ ହେଟାକେ ଦେଇଦେନି ଅଲଗାଟା, ଆର୍ ମୁଇଁ ଇଟା ରଖିଦେନି ଅଲଗାଟା। ନିଶା ବାଲା ସେ ଧରିକରି ଭାଗିଛେ, ଅସଲି ଜଡ଼ିବୁଟିଟା ଇଟା। ସେଟାକେ ସେ ନେଇକରି ମାତି ମୁତା ନି ଯିବାର ତ ହେନ। କିନା ମାର୍ ମୁଇଁ ଲାଗମି କାଣା ବୋଲୁଥିଲା ଯେ, ଗଛ୍ କେ ହେଟା ପିଟି ଦେଲେ ହେଟା ଉଲ୍ଟି ଯାଇଥିବା, ସେନ୍ତା ବୋଲୁଥିବା। ନାଇଁ, ନାଇଁ, ଯାସି ମରାମା ପଡ଼ବା ହେଟାକେ। ଦେଖ, ଗୁରୁ, ଯା, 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 ଯା। ମହାନ ମୁସ୍କିଲ ହେନ୍ତାଟା। ମାର୍ ଖାଇବାର୍ କେ ଏତ୍କି ମଜା ଲାଗୁଛେ। ଚାଲ୍ ଆର୍ ମାର୍ ଖାଇବୁ, ଚାଲ୍ ଉଠ, ଉଠ, ଉଠ। ପାସରି ଯାଇଥିନି, ଓଷୋ ପିଇବାର୍ ପଡ଼ବା। ଚାଲା। ମାରଲା ପରେ ତ ମାରଲା, କାଏଁ ଏନ୍ତା ହଲୁଛୁ? ଆଚ୍ଛା, ହଁ ଚାଲ୍, ପିଟି ଦେ। ଆରେ, ଏ, କେଁ ହେଲୁ ରେ? କେଁ ହେଲୁ ରେ? ଏଇ, ଏଇ। ମୋର୍ ସାଙ୍ଗେ ମାରୁଛୁ ସେ। ଭକୁଆ ବନାନି, ଭକୁଆ ବନାନି ତତେ। ଏତ୍କି ତାକତ୍। ଫେର୍ ନାଟକ କରି ବସଲା କାଁ? ମାର୍ ଲାଗି ଆସିକରି ଶୁଇ ଦେଇଛେ। କେଁ ହେଲା ଯେ ଶୁଇ ଦେଇଛେ? କେଜାନେ କେଁ ହେଲା ଯେ, ମାର୍ ଲାଗୁଥିଲା ମୋର୍ ସାଙ୍ଗେ ଆର୍ ଘାଇକେ ଶୁଇ ଦେଇଛେ ଇଟା। ତାକତ୍ ଜଡ଼ି ବୁଟି ଜାଗାରେ ତ ନିଶାର ଜଡ଼ି ବୁଟି ଦେଇ ଦେଇଛେ। ନନି ଶୁଇବା ଯେ କେଁ, ତାକତ୍ ଦେଖାବା କେଁ? ଜଡ଼ି ବୁଟି ତାକତ୍ ର କେଁ ଇଟା? ଜଡ଼ି ବୁଟିର ତାକତ୍ ଏନ ବୁଆ ଇଟା। ଜଡ଼ି ବୁଟିର ତାକତ୍ ଏନ। ନବାର ପଡ଼ବା ଆମର ଆୟୁର୍ବେଦିକ ପାନିକେ।